ନମସ୍କାର, ଆମର କୁକିଂ ଚ୍ୟାନେଲ ଆମ ରନ୍ଧା ଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ସବୁଠୁ ସହଜ ଆଉ ଚଟପଟା ମସଲା ସିମେଇ ଉପମାରେ ରେସିପି। ଆଶା କରବି ଛୋଟ ବଡ଼ ସମସ୍ତଙ୍କୁ ଏ ରେସିପି ପସନ୍ଦ ହେବା। ଆପଣମାନେ ବି ଥରେ ଏଇ ପ୍ରୋସେସରେ ଆପଣମାନେ ବନେଇକି ଗରମା ଗରମ ପୁରା ପରିବାର ଏନ୍ଜୟ କରିପାରବେ ଆଜିର ଏଇ ଚଟପଟା ସୁଆଦିଆ ମସଲା ସିମେଇ ଉପମାରେ ରେସିପି। ଟିକେ ବି ଯଦି ଆପଣମାନକେ ପସନ୍ଦ ହେଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଆପଣମାନେ ଏନ୍ତା ସହଜ ଉପାୟରେ ଆଉ ଟେଷ୍ଟି, ବହୁତ ହି ସୁଆଦିଆ ଝୁରଝୁରିଆ ମସଲା ସିମେଇ ଉପମା ବନାବାର ଲାଗି ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଡେରି ନାଇଁ କରିକି ଆଜିର ଏଇ ଚଟପଟା ମସଲା ସିମେଇ ଉପମାରେ ରେସିପି ଆରମ୍ଭ କରମା। ସିମେଇ ଉପମା ବନାବାର ଲାଗି ଇନେ ମୁଇଁ ବଡ଼ କପ୍ରେ ଭର୍ତ୍ତି କରିକି 1 କପ୍ ନେଇଯାଇଛେଁ ସିମେଇ। ଆଉ ସିମେଇ ଉପମା ବନାବାର ଲାଗି ସବୁବେଲେ ଆପଣମାନେ ଟିକେ ମୋଟା ଦାନା ସିମେଇ ୟୁଜ୍ କରବେ। ତ ଏବେ ଆମେ କାଣା କରମା, ଗ୍ୟାସ୍ ସାଇଡ୍କେ ଯିମା। ଆଉ ଗ୍ୟାସ୍ ସାଇଡ୍କେ ମୁଇଁ ପଲେଇ ଆସିଛେଁ, ଆଉ କଢ଼େଇ ବି ରଖିଦେଇଥିଲି ଗରମ ହେବାର ଲାଗି। କଢ଼େଇ ଗରମ ହେଇଗଲା ପରେ ମୁଇଁ 1 ଚାମଚ ତେଲ୍ ଆଡ଼୍ କରିକି ଗରମ ହେବାର ଲାଗି ଛାଡ଼ି ଦେଇଥିଲି। ତ ଇନେ ଦେଖେଇ ଦଉଛେଁ ମୁଇଁ ଆପଣମାନକେ, ତେଲ୍ ବି ପୁରା ଭଲ୍ କରି ଗରମ ହେଇଯାଇଛେ। ଏବେ ଆମେ ସବୁ ସିମେଇକେ ଆଡ଼୍ କରିଦେମା କଢ଼େଇରେ। ତ ତେଲ୍ ଟିକେ ଦେଇକି ଏନ୍ତା ଆପଣମାନେ ସିମେଇକେ ଟିକେ ଭାଜିଦେବେ। ତ ଦେଖିପାରୁଥିବେ ଆପଣମାନେ, ମୁଇଁ ସିମେଇକେ ଉଲ୍ଟା ପୁଲ୍ଟା କରିକି ଭଲ୍ କରି ମିଡ଼ିୟମ୍ ଫ୍ଲେମ୍ରେ ରଖିକି ମୁଇଁ ଭାଜି ଦଉଛେଁ। ଆଉ ସିମେଇକେ ପୁରା ବିଲକୁଲ ବି ନାଇଁ ପୁଡ଼ାବେ, ଟିକେ ଏନ୍ତା କଲର୍ ଚେଞ୍ଜ ହେବାର୍ ତକ୍ ଆପଣମାନେ ଭାଜିଦେବେ। ତ ଇନେ ଦେଖିପାରୁଥିବେ, 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ। ମିଡ଼ିୟମ୍ ଫ୍ଲେମ୍ରେ ରଖିକି ମୁଇଁ ସିମେଇକେ ଟିକେ ଭାଜି ଦେଇଛେଁ, ଆଉ ହାଲକାରେ କଲର୍ ବି ଚେଞ୍ଜ ହେଇଯାଇଛେ। ତ ଚାଲୁନ୍, 2 ଗିଲାସ ପାଖାପାଖି ପାଏନ୍ ଆଡ଼୍ କରିଦେମା। ପାଏନ୍ ଦେଇ ସାରଲା ପରେ ମିଡ଼ିୟମ୍ ଫ୍ଲେମ୍ରେ ରଖିକି ଆମେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ମନେ ରଖିବେ, ବିଲକୁଲ ବି ଓଭର କୁକ୍ ନାଇଁ କରବେ ସିମେଇକେ, ନହେଲେ ସିମେଇ ଉପମା ଖାଇବାର୍ ଲାଗି ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଚାଲୁନ୍, ମୁଇଁ ଫୁଟବାର୍ ଲାଗି ଟିକେ ଛାଡ଼ି ଦଉଛେଁ 3ରୁ 4 ମିନିଟ୍ ପାଖାପାଖି। 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ଇନେ ମୁଇଁ ସିମେଇକେ କୁକ୍ କରିଦେଇଛେଁ। ତ ଦେଖିପାରୁଥିବେ, ମୁଇଁ ପାଖରୁ ଆପଣମାନକେ ଦେଖେଇ ଦଉଛେଁ, ଆଉ ସିମେଇ ବି ଭଲ୍ କରି କୁକ୍ ହେଇଯାଇଛେ। ଆଉ ଥରେ ମୁଇଁ ଆପଣମାନକେ କହି ଦଉଛେଁ, ବିଲକୁଲ ବି ସିମେଇକେ ଓଭର କୁକ୍ ନାଇଁ କରବେ, ନହେଲେ ସିମେଇ ଉପମା ଖାଇବାର୍ ଲାଗି ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଇନେ ପାଖରୁ ମୁଇଁ ଆପଣମାନକେ ଟିକେ ଖଣ୍ଡ କରିକି ଦେଖେଇ ଦଉଛେଁ। ଦେଖିପାରୁଥିବେ ଆପଣମାନେ, ଏନ୍ତା ସିମେଇକେ ଆପଣମାନେ କୁକ୍ କରିଦେବେ। ତ ଚାଲୁନ୍, ସିମେଇ କୁକ୍ ହେଇଯାଇଛେ, ଏବେ ଆମେ ଫ୍ଲେମ୍କେ ଅଫ୍ କରିଦେମା। ଆଉ ଇ ସାଇଡ୍ରେ ଆପଣମାନକେ ମୁଇଁ ଦେଖେଇ ଦଉଛେଁ, ଗୁଟେ ଏନ୍ତା ଜାଲି ନେଇଯାଇଛେଁ ଆଉ ତଲେ ଗୁଟେ ଜାଗା ରଖିଦେଇଛେଁ। ତ ଏବେ ଆମେ ସବୁ ସିଝେଇକି ରଖିଥିଲୁ, ସେଇ ସିମେଇକେ ଆମେ ଇନେ ସବୁ ତାର୍ ପାଏନ୍କେ ଡ୍ରେନ୍ କରିଦେମା। ସବୁ ସିମେଇର ପାଏନ୍କେ ମୁଇଁ ଡ୍ରେନ୍ କରିଦେଇ ସାରଲା ପରେ ଆଉ 1 ଗ୍ଲାସ୍ ପାଏନ୍ ଉପରୁ ଦେଇ ଦଉଛେଁ ସିମେଇରେ। ଦେଖିପାରୁଥିବେ, ପୁରା କ୍ଲିନ୍ ହେଇଯିବା। ତ ଆପଣମାନେ ବି ଇ ପ୍ରୋସେସ୍ ଫଲୋ କରବେ। ତ ଦେଖିପାରୁଥିବେ, ପୁରା କ୍ଲିନ୍ ସିମେଇ ରେଡି ହେଇଯାଇଛେ। ଏବେ ଆମେ ଇ ସିମେଇକେ ସାଇଡ୍ କରିକି ରଖିଦେମା, ଆଉ ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍କେ। ତ ଇନେ ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ, ଆଉ ଗୁଟେ କଢ଼େଇ ଗରମ ହେବାର୍ ଲାଗି ରଖିଦେଇଛେଁ। କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ଏବେ ଆମେ ଇନେ 1 ଚାମଚ ତେଲ୍ ଆଡ଼୍ କରିଦେମା, ଆଉ ତେଲ୍କେ ବି ହାଲକାରେ ଗରମ ହେବାର୍ ଲାଗି କିଛି ସମୟ ଟିକେ ଛାଡ଼ିଦେମା। ତେଲ୍ ଯେତେବେଲେ ଗରମ ହେଇ ଆସଲା ପରେ ଆମେ ଇନେ ଅଧା ଚାମଚରୁ ଟିକେ କମ୍ ଆମେ ଜିରା ଦେଇଦେମା, ଆଉ ତାର୍ ସାଙ୍ଗେ ସୋରିଷ ବି ଦେଇ ଦଉଛେଁ ଟିକେ। ଆଉ ସୋରିଷ ଆଉ ଜିରାକେ ଆମେ ଟିକେ ଭଲ୍ କରି ଟିକେ କିଛି ସେକେଣ୍ଡ ଫୁଟବାର୍ ଲାଗି ଛାଡ଼ିଦେମା। ସୋରିଷ ଆଉ ଜିରା ଭଲ୍ କରି ଫୁଟି ଆସଲା ପରେ ଇନେ ମିଡ଼ିୟମ୍ ସାଇଜ୍ର ପିଆଜକେ ମୁଇଁ ଏନ୍ତା ଛୋଟ ଛୋଟ କାଟିକେ ଆଡ଼୍ କରି ଦଉଛେଁ। ପିଆଜ ଆଡ଼୍ କରି ସାରଲା ପରେ ଆମେ 1 ମିନିଟ୍ ପାଖାପାଖି ମିଡ଼ିୟମ୍ ଫ୍ଲେମ୍ରେ ଭାଜିଦେମା। ପିଆଜ ଟିକେ ଭାଜି ହେଇଗଲା ପରେ ଇନେ ମୁଇଁ ଦେଇ ଦଉଛେଁ କଞ୍ଚା ଲଙ୍କା ଛୋଟ ଛୋଟ ଏନ୍ତା କାଟିକି, ତାର୍ ସାଙ୍ଗେ ଦେଇ ଦଉଛେଁ ଅଦାକେ ଟିକେ ଗ୍ରେଟ୍ କରିକି ଦେଇ ଦଉଛେଁ। ତ ଅଦା ଆଉ କଞ୍ଚା ଲଙ୍କା ଆଡ଼୍ କରି ସାରଲା ପରେ ଆଉ କିଛି ସେକେଣ୍ଡ ଆମେ ଭାଜିଦେମା। ଆଉ କିଛି ସେକେଣ୍ଡ ଭାଜି ହେଇ ସାରଲା ପରେ ଇନେ ମୁଇଁ ଭୃସଙ୍ଗ ପତର ଆଡ଼୍ କରି ଦଉଛେଁ ବହୁତ ସାରା, ଦେଖିପାରୁଥିବେ। ଆଉ ସିମେଇ ଉପମାରେ ଆପଣମାନେ ଯେନ୍ତା ହେଲେ ବି ଭୃସଙ୍ଗ ପତ୍ର ଆଡ଼୍ କରବେ, ବହୁତ ହି ବଢ଼ିଆ ବାସ୍ନା ଆଏବା। ଭୃସଙ୍ଗ ପତ୍ର ଦେଇ ସାରଲା ପରେ ଟିକେ ଏନ୍ତା ଭାଜିଦେମା। ତା ସାଙ୍ଗେ ସାଙ୍ଗେ ମୁଇଁ ଇନେ ଆଡ଼୍ କରି ଦଉଛେଁ ଗାଜର, ଆଉ ଗାଜରକେ ଇନେ ମୁଇଁ ଛୋଟ ଛୋଟ କାଟିକି ଦେଇ ଦଉଛେଁ, ଦେଖିପାରୁଥିବେ ଆପଣମାନେ। ଆଉ ଗାଜର ସାଙ୍ଗେ ଆପଣମାନେ ଭେଜିଟେବୁଲ୍ ଆଉ ବି ଯାହା ବି ଆପଣମାନକେ ପସନ୍ଦ ହଉଛେ, ଆପଣମାନେ ଆଡ଼୍ କରିପାରବେ। ଗାଜର ଆଡ଼୍ କରି ସାରଲା ପରେ ଆଉ 1ରୁ 2 ମିନିଟ୍ ଆମେ ଟିକେ ସଫ୍ଟ ହେବାର ତକ୍ ଭାଜିଦେମା। 1ରୁ 2 ମିନିଟ୍ ଗାଜର କୁକ୍ ହେଇ ସାରଲା ପରେ ଇନେ କଟା ଟମାଟୋ ମୁଇଁ ଆଡ଼୍ କରି ଦଉଛେଁ। ଆଉ ମିଡ଼ିୟମ୍ ସାଇଜ୍ର ଗୁଟେ ଟମାଟୋ ନେଇଯାଇଥିଲି, ଆଉ ତାକେ ଏନ୍ତା ଛୋଟ ଛୋଟ କାଟିକି ମୁଇଁ ଆଡ଼୍ କରି ଦଉଛେଁ। ଟମାଟୋ ଦେଇ ସାରଲା ପରେ ଟିକେ ଆମେ ଏନ୍ତା ହାଲକାରେ ମିକ୍ସ କରିଦେମା। ମିଶେଇ ଦେଇ ସାରଲା ପରେ ଆମେ ସ୍ୱାଦ ଅନୁସାରେ ନୁନ୍ ଟିକେ ଦେଇଦେମା। ତା ସାଙ୍ଗେ ଇନେ ମୁଇଁ ଦେଇ ଦଉଛେଁ ହଳଦୀ ପାଉଡର, ଟିକେ ଛୋଟ ଚାମଚରେ ବହୁତ କମ୍ ଦେଇ ଦଉଛେଁ, ଦେଖିପାରୁଥିବେ, 3 ପିଞ୍ଚ ପାଖାପାଖି। ହଲ୍ଦି ପାଉଡର ଦେଇ ସାରଲା ପରେ ଇନେ 1 ଛୋଟ ଚାମଚରେ 1 ଚାମଚ ଚିନି ଟିକେ ଆଡ୍ କରି ଦଉଛେଁ। ଚିନି ଦେଇ ସାରଲା ପରେ ଆମେ ସବୁ ଜିନିଷକେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍‌କେ ଆମେ କୁକ୍ ହେବାର୍ ଲାଗି ଟିକେ ଛାଡ଼ିଦେମା। 1ରୁ 2 ମିନିଟ୍ ପାଖାପାଖି ହେଇଯାଇଛେ ଆଉ ସବୁ ଜିନିଷ୍ ଇନେ ଭଲ୍ କରି ସଫ୍ଟ ହେଇଯାଇଛେ। ଆପଣମାନେ ଦେଖିକି ଜାନି ପାରୁଥିବେ। ତ ଚାଲୁନ୍, ଏବେ ଆମେ ଇନେ ଆଡ୍ କରିଦେମା, ମ୍ୟାଗି ମସଲା ଦେଇ ଦଉଛେଁ ମୁଇଁ। ମ୍ୟାଗି ପ୍ୟାକେଟ୍‌ରେ ଯେନ୍ ମସଲା ଆଇସି, ସେ ଛୋଟ ପ୍ୟାକେଟ୍ ମୁଇଁ ଇନେ ଆଡ୍ କରି ଦଉଛେଁ, ଗୁଟେ ପ୍ୟାକେଟ୍। ଯଦି ଆପଣମାନେ ଆଉ ଟିକେ ଚଟପଟା ବନାବାର୍‌କେ ଚାହୁଁଛନ୍, ତାହେଲେ ଆଉ ଗୁଟେ ପ୍ୟାକେଟ୍ ବି ମସଲା ଆପଣମାନେ ୟୁଜ୍ କରିପାରବେ। ଆଉ ନର୍ମାଲ୍ ଯେନ୍ ମ୍ୟାଗି ମସଲା ଆଇସି, ସେ ମ୍ୟାଗି ମସଲା ବି ଆପଣମାନେ ୟୁଜ୍ କରିପାରବେ। ତ ମ୍ୟାଗି ମସଲା ଦେଇ ସାରଲା ପରେ ଆମେ ଆଉ ଟିକେ ଭଲ୍ କରି ମିଶେଇ ଦେମା। ମ୍ୟାଗି ମସଲା ଦେଇ ସାରଲା ପରେ ଟିକେ ମିଶେଇ ଦେଲି। ମିଶେଇ ଦେଇ ସାରଲା ପରେ ଆମେ ଯେନ୍ ସିଝେଇକି ରଖିଥିଲୁ, ସେ ସିମେଇକେ ସବୁ ଆଡ୍ କରିଦେମା। ସବୁ ସିମେଇ ଆଡ୍ କରି ଦେଇ ସାରଲା ପରେ ଆମେ ଚାରିଆଡ଼ୁ ଭଲ୍ କରି ଆମେ ମିଶେଇ ଦେମା। ଭଲ୍ କରି ମୁଇଁ ମିକ୍ସ କରି ଦେଇ ସାରଲା ପରେ ଆମେ ଟିକେ କଭର୍ କରିକି ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍‌କେ ଆମେ ଟିକେ ଏନ୍ତା କୁକ୍ ହେବାର୍ ଲାଗି ଛାଡ଼ିଦେମା। କଭର୍ ଖୋଲିକେ ମୁଇଁ ଇନେ ଆପଣମାନକେ ଦେଖେଇ ଦଉଛେଁ, 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ। ଆଉ ମଝି ମଝିରେ ଆପଣମାନେ ବି ଏନ୍ତା ଟିକେ ମିକ୍ସ କରି ଦଉଥିବେ ହାଲକାରେ। ଚାରିଆଡ଼ୁ ଭଲ୍ କରି ମୁଇଁ ମିଶେଇ ଦେଇଛେଁ, ଆଉ ମଝି ମଝିରୁ ଏନ୍ତା ଭଲ୍ କରି ମିକ୍ସ କରି ଦଉଥିବେ। ତ ଏବେ ଆମେ ଇ ପଏଣ୍ଟରେ ଦେଇଦେମା ଭଜା କାଜୁ ଆଉ ବାଦାମ। ମୁଇଁ ଆଗରୁ କାଜୁ ଆଉ ବାଦାମକେ ଭାଜିକି ରେଡି କରି ଦେଇଥିଲି। ଆଉ ଭଜା କାଜୁ ବାଦାମ ଦେଇ ସାରଲା ପରେ ଇନେ କଟା ଧନିଆ ପତ୍ର ମୁଇଁ ଆଡ୍ କରି ଦଉଛେଁ। ତାର୍ ସାଙ୍ଗେ ଇନେ ଫାଳେ ଲେମ୍ବୁର ରସ୍ ବି ଆଡ୍ କରି ଦଉଛେଁ। ଇ ସବୁ ଦେଇ ସାରଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ଲୋ ଫ୍ଲେମ୍‌ରେ 1 ମିନିଟ୍ ଏନ୍ତା ଆମେ କଭର୍ କରିକି କୁକ୍ ହେବାର୍ ଲାଗି ଛାଡ଼ିଦେମା। 1 ମିନିଟ୍ ପରେ ଇନେ ମୁଇଁ କଭର୍ ଖୋଲିକି ଦେଖେଇ ଦଉଛେଁ ଆପଣମାନକେ। ଆଉ ଇନେ ପୁରାପୁରି ରେଡି ହେଇଯାଇଛେ ମସଲା ସିମେଇ ଉପମାର ରେସିପି। ଯଦି ଆପଣମାନେ ଇନେ ଟେଷ୍ଟ କରିକି ଇ ପଏଣ୍ଟରେ ଆପଣମାନେ ଯଦି ନୁନ୍ ଟିକେ କମ୍ ହଉଛେ କି ଚିନି ଯଦି ଟିକେ ଦରକାର, ତାହେଲେ ଆପଣମାନେ ୟୁଜ୍ କରିପାରବେ ଇ ପଏଣ୍ଟରେ, ଆଉ ଟିକେ ଆଡ୍ କରିପାରବେ। ଆଉ ଯଦି ମ୍ୟାଗି ମସଲା ବି ଆପଣମାନଙ୍କୁ ଆଉ ଟିକେ ଦରକାର, ତାହେଲେ ଇ ପଏଣ୍ଟରେ ଆପଣମାନେ ଆଡ୍ କରିକି ଟିକେ ଭଲ୍ କରି ମିକ୍ସ କରିଦେବେ। ଆଉ 1ରୁ 2 ମିନିଟ୍ ଆପଣମାନେ ଲୋ ଫ୍ଲେମ୍‌ରେ କଭର୍ କରିକି କୁକ୍ ହେବାର୍ ଲାଗି ଛାଡ଼ିଦେବେ। ତ ଇନେ ପୁରାପୁରି ଚଟପଟା ଆଉ ବହୁତ ହି ସହଜ ଉପାୟରେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଉ ଟେଷ୍ଟି ଟେଷ୍ଟି ଗରମା ଗରମ ମସଲା ସିମେଇ ଉପମାର ରେସିପି ରେଡି ହେଇଯାଇଛେ। ତ ଚାଲୁନ୍, ମୁଇଁ ଫ୍ଲେମ୍‌କେ ଅଫ୍ କରିଦଉଛେଁ ଆଉ ଆପଣମାନକେ ସର୍ଭ କରିକି ଦେଖେଇ ଦଉଛେଁ। ଇନେ ମୁଇଁ ଆପଣମାନକେ ଗରମା ଗରମ ଚଟପଟା ମସଲା ସିମେଇ ଉପମାକେ ସର୍ଭ କରିକି ଦେଖେଇ ଦଉଛେଁ। ଆପଣମାନେ ଏନ୍ତା ଗରମା ଗରମ ସର୍ଭ କରିପାରବେ, ବହୁତ ହି ସୁଆଦିଆ ଲାଗ୍ସି ଖାଇବାର୍ ଲାଗି। ଛୋଟ ବଡ଼ ସମସ୍ତଙ୍କୁ ପସନ୍ଦ ହେବା। ଆଉ ଆଶା କରବି ଇ ରେସିପି ଆପଣମାନକେ ଆଜିର ନିହାତି ଭାବରେ ପସନ୍ଦ ହେଇଥିବା। ତ ଦେଖିପାରୁଥିବେ ଆପଣମାନେ, ବହୁତ ହି ସହଜ ଉପାୟରେ କମ୍ ସମୟରେ ମୁଇଁ ଝୁରଝୁରିଆ ମସଲା ସିମେଇ ଉପମାର ରେସିପି ସେୟାର କରିଛେଁ। ଆଉ ଆଶା କରବି ଇ ରେସିପି ଆପଣମାନକେ ନିହାତି ଭାବରେ ଆଜିର ପସନ୍ଦ ହେଇଥିବା। ଆଉ ଆଜିର ଏଇ ରେସିପି ଟିକେ ବି ଯଦି ଆପଣମାନକେ ପସନ୍ଦ ହେଇଥିଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଭିଡିଓକେ ଆପଣମାନେ ଏଣ୍ଡ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ଚଟପଟା ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.